ପିକ୍, ଆଉ ପିକା ପିକା ପିକ୍, ଆଉ ପିକା ପିକା ପିକ୍, ଆଉ ପିକା। ଜୁହାର, ଜୟ ମା ସମଲେଇ। ମୁଇଁ ସ୍ୱାତି, ମୋ ଚ୍ୟାନେଲ୍କେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆପଣମାନେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ। ଆଶା କରୁଛେଁ ଆପଣମାନେ ବି ବହୁତ ଭଲରେ ଥିବେ। ତ ଆଜି ବ୍ଲଗ୍ରେ କାଣା କାଣା ହଉଛି ଯେ ଚାଲୁନ୍ ଦେଖମା। ତ ମୁଇଁ ଇହାଦେ ନାସ୍ତା କରି ସାରିଲିନ, ଆଉ ଇହାଦେ ଫେର୍ ରନ୍ଧାବଢ଼ା ଆରମ୍ଭ କରମି, ଆଉ ବାକିମାନେ ବି କାଣା ଖାଇବେ ଯେ ପଚରାମି। ତ ଦେଖୁନ୍ ଫେର୍, ଆଉ ମା ନା ଇଟା ସକାଲୁ ସକାଲୁ ବାହାରି କରି ମାନେ ଗଲେନ, କେନ୍କେ ଗା? ହଁ, ପାତାଲି ଶ୍ରୀକ୍ଷେତ୍ର ଯାଇଛନ୍ ସେମାନେ, ସମସ୍ତେ ସେ କାକିମାନ ସାଙ୍ଗେ ବୁଲି ଯାଇଛନ୍। ତ ସେ ପଲାଲେନ, ଆଏଜ୍ ଟିକେ ମତେ ଉଠବାର୍ ଲାଗି ଲେଟ୍ ହେଇଗଲା, ତ ତାକୁ ଦେଖେଇ ନାଇଁ ପାରିଲି କି ଭିଡ଼ିଓରେ। ତ ଚାଲୁନ୍ ଫେର୍ କାଣା କାଣା କରୁଛେଁ ଯେ ଦେଖମା। ଇହାଦେ ଟିକେ ମୁଇଁ କପଡ଼ା ଶୁଖେଇ ଯିମି, ତ ଚାଲୁନ୍ ଫେର୍। ତ ଇହାଦେ ଇଟା କପଡ଼ା ଅଛି ବାଲ୍ଟିନେ, ଆଉ ଆହୁରି କପଡ଼ା ଅଛି, ବଟ୍ ଗୁଟେ କାଚି ଆଏସନ୍ ସେମାନେ, କାଚଲେ ଫେର୍ ଶୁଖାମି ପଛିଆ। ଇଟା ପହେଲା ଶୁଖେଇ ଦେସି, ଇଟା ଶୁଖଲେ ସେଟା ଶୁଖାମି। ତ ଚାଲୁନ୍ ଫେର୍ କାଣା କାଣା କରୁଛେଁ ଯେ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ଆଜ୍ ପୁରା ମୋର୍ ଡେଲି ବ୍ଲଗ୍ ଦେଖାମି କି ମୁଇଁ କାଣା କାଣା କରସି ଯେ। ଚାଲୁନ୍ ଫେର୍, ଇଟା ମୁଇଁ ଉପରକେ ଯାଉଛେଁ। ତ ଦେଖୁନ୍, ଇଟା ମୁଇଁ କପଡ଼ା କୁପଡ଼ି ଶୁଖେଇ ସାଇଲି ନକା, ଏମାନେ ସବୁ ହେନ କାମ୍ କରୁଥିଲେ। ତ ସେମାନେ ଡିସାଇଡ଼୍ କରୁଥିଲେ କିଏ କିଏ ଭୋଜି କରି ଯିମା, କିଏ କିଏ ବୋଲିକିନା। ତ ସେ ସବୁ ମାନେ କଥା ଲାଗୁଛନ୍, କାମ୍ ବି କରୁଛନ୍। ତ ଦେଖୁନ୍ ଫେର୍ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ମିଟୁ ଆଜ୍ଞା ବଜାର ଯାଇଥିଲେ, ଆଇଲେନ ଇଟା ଇହାଦେ। ଆମର୍ ମିଟୁ ଖରା ନିକେ ଯାଉଛେ। ଆଉ ଚିଡ଼ିଆ ମାନକୁ ଟିକେ ଆଣିଦେବ କେଁ? ମିଟୁ। ତ ମିଟୁ ଆଉ ଚିଡ଼ିଆ ମାନେ ଇହାଦେ ଟିକେ ଖରା ତାପେ, ପାରା ଗୁଟେ ବି ଆଇଛେ, ବୋଧେ ତାର୍ ଦେହ ଭଲ୍ ନାଇନ। ଚାଲ୍। ମିଟୁ। ଆଉ ମିଟୁକେ ଇହାଦେ ସଫା କରାହେବା ସବୁଆଡ଼େ। ଏ ଦେଖୁନ୍। ଚିଡ଼ିଆ ମାନକୁ ଇଏ ଆନୁଛନ୍, ଏକ୍ଚୁଆଲି ହେଟା ଓଜନ କରସି ବେଲେ ମୁଇଁ ନା ଆନି ପାରଲି, ତ ଆନୁଛନ୍ ଏଟା। ତ ଦେଖୁନ୍, ଇଟା ଆମର୍ ଘରକେ ଆଇଲେନ ସଭେ କାମ୍ କରି। ବଢ଼ା। ଇହାଦେ ମୁଇଁ କରମି ରନ୍ଧା ବଢ଼ା। ତ ଆସିଗଲି ମୁଇଁ କିଚେନ୍କେ। ତ ଇହାଦେ ମୋର୍ କାମ୍ ଆରମ୍ଭ ହେବା। କାଣା କାଣା କରମି କି ଇଟା ମିର୍ଚା ସବୁ ବାଛମି ଇହାଦେ। ଆଉ ଆଜ୍ ରାନ୍ଧମି ମୁଇଁ କୁଲୁଥ୍ ଦାଏଲ୍। ଦେଖୁନ୍, ବାପା ଆନିଛନ୍ ଇଟା, ଆଉ ବାପାକେ ବହୁତ ପସନ୍ଦ। ଆଉ ବାପା ଆନିଛନ୍ ଖଡ଼ା, ତାକୁ ବି ବହୁତ ପସନ୍ଦ। ତ ତାକର୍ ଫେଭରେଟ୍ ହେବା ଆଜ୍, କାଏଁଯେ କି ଆମେ ବାପା, ମୁଇଁ ଆଉ ଇଏ କରି ଖାଏମୁ, ଆଉ ନିନି କରି ଖାଏମୁ, ଆଉ କେହି ନାଇଁ ଖାନ୍। ତ ହେଥିଲାଗି ସବୁ ବାପାର ପସନ୍ଦ ଆଜି ରନ୍ଧା ହେବା। ଆମର୍ ଲାଗି ଟିକେ ଶାଗ୍ ସୁଗି ଆଉ କାଣା ଟିକେ ଭାଜ୍ମି, ଦେଖ୍ମି କାଣା କାଣା ଆନିଛନ୍ ଯେ ଇଏ। ତ ଚାଲୁନ୍ ଫିର୍ ଦେଖାଉଛେଁ କାଣା କାଣା ଆନିଛନ୍ ଯେ। ଆମେ ଶାଗ୍ ଆଉ କୋବି କହିଥିଲି ଆନବାର୍ ଲାଗି। ତ ଦେଖଉଛି, ଦେଖଉଛି। ତ ଦେଖୁନ୍, ଏନା ଟିକେ ରଖ୍ସି। ଦେଖୁଛେଁ ବ୍ୟାକ୍ କ୍ୟାମେରା କରିକିନା। ତ ଦେଖୁନ୍, ଇଏ ଶାଗ୍ ଆନିଛନ୍। ଶାଗ। ହଇ ଗୋ, ବଜାର ଯାଇଥିଲ ଯେ, ଇଟା ବିହା କାର୍ଡଟା ବି ପାଇଲ କାଏଁ? ବଜାରେ ବି ବିହା କାର୍ଡ ଦଉଛନ୍ ଲୋକମାନେ, ଆଚ୍ଛା କଥା। ତ କୋବି ଆନିଛନ୍, କୋବି ଟିକେ ରନ୍ଧା ହେବା, ଆର୍ ଶାଗ ଟିକେ ରନ୍ଧା ହେବ ଆଜି। ଏ, କେତେ ଟଙ୍କାର ଶାଗ ଆନଲ ଏଟା? ହଏ ଗୋ। ତ ବିହା କାର୍ଡ ସବୁ ମୁଇଁ ରଖିଦେସି। ଏକ୍ଚୁଆଲି ମୋର୍ ଆଗରୁ ବି ଗୁଟେ ଆଇଥିଲା, ତ ଏଥି ଥାଉ ଫିଲହାଲ। ଦେଖ, ମୋର୍ ଗଛର ହାଲତ, ବହୁତ ଡଷ୍ଟ ଉଡୁଛେ ପୁରା, ଦେଖୁଛେ, ଦେଖୁନ୍, ବହୁତ ଡଷ୍ଟ ଉଡୁଛେ। ତ ଏବେ ହିଁ ସଫା କରିଥିଲି, ଆଉ ଦେଖୁନ୍ କେତେ କେତେ ଏଟା ଡଷ୍ଟ ଉଡୁଛେ ଯେ। ତ ହେଟାକେ ଇହାଦେ ବାଛି ଦଉଛେଁ। ଆଉ ଏଟାକେ ଭଜା ହେବା, ତ ସରୁ ସରୁ ତ ତରକାରୀ ରାନ୍ଧଲେ ଭଲ୍ ଲାଗେ। ଇଟା ଇଆଡ଼େ ବସିଛେ ଦାଏଲ୍, ଆଉ ତାକୁ ଦେଲେ ତ ଆଉ ଟିକେ ସିଟି ଦେବା, ତାପରେ ଆମେ ପିଲାମାନେ ସ୍କୁଲରେ ଖାଇବେ। ଆଉ ଇଟା ଆସିଛେ ନାସ୍ତା। କାଣା ଆନିଛନ୍ ଚାଚା ଦେଖୁନ୍। ସିଙ୍ଗଡ଼ା ଆନିଛନ୍, ଖାଇବ କେଁ? ସିଙ୍ଗଡ଼ା ଖାଇବ। ନିନି କେନ୍ତା କରସି ଏଟା? ଗରମ ଅଛେ, ଗିନାଟା ଆନ, ଗିନାଟା ବାହାର କର ତ, ଗିନା ବାହାର କର। ତଲେ ଅଛେ ଗିନା, ହଁ। ଆନ। ହେଟା ଗୁଟେ, ଦୁଇଟା ଅଛେ ବେଟା, ଅଲଗାଟା ଆନ। ହେତି ନାଇଁ ହୁଏ ଖାଇ। ଧର। ବଲ୍ କରି ଧର, ଦେଖାବ ଯା। କାଟେ? ସମୋସା। ସିଙ୍ଗଡ଼ା ନାଇଁ, ସେ ସମୋସା ହେ। ନା ବେଟା, ସମୋସା ହେ। ତେ ଚପଲ କେନ୍ ଆନସନ୍ କାଁ ବେଟା, ତୁମର ସ୍କୁଲ ଜୁତା? ସ୍କୁଲ ଜୁତା ଇନ ଥୋଡ଼ା ନା ରଖସନ୍। ଇଟଲି ଖାଇବୁ, ବାପା ସାଙ୍ଗେ ଯିବୁ ରଖାଇ। କାକି, ରାନ୍ଧଲ ନ? ମୁଇଁ ବି ତ କୋବି ଟିକେ କାଟିଛେଁ, କାଣା ରାନ୍ଧବ? ଆଁ? ପିଆଜ ଅଛେ ଯେ? ନାଇଁ ବା। ତୁମର ଗିନା ଖୁରି ବି ଟିଫିନ୍ ଟୁଫନା ମାନେ ଅଛେ, ନେଇଯାଅ। ଶୁଣ, ଅଛି ନେଇଯା ଟିକେ। ଆରେ ଧର, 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 ଜଲଦି ଧରା। ଓ। କାଣା? କରିଦେଲା? ଆନ୍ ଦେ। ତୁ ବାବା କରୁଛୁ କାଁ? ହଁ। କାହିଁ ଗଲ? ଏ ଦେ ନିଅ। ଆର୍ ବାରିକେ ଦେଖ କେନ୍ତା ବୁଲୁଛେ ଯେ। ହେଟା କାଣା ଉଡ଼େଇ ଆନିଛୁ ଫେର୍? ମୁନଗା। ହେଟା ଫିକ୍। ପେପର ଟିକେ ଢାପିଦେମି, ଏନ୍ତା ନି ପାରା ହୋଇଦେଲା। ନିଅ। ଏଟା ମୁଇଁ ମୋର୍ ଲାଗି ବଢ଼େଇଛେଁ, ଖାଏମି ଇହାଦେ। ତ ଚାଲୁନ୍, ଆମର୍ ଘର୍ ଦେଖାମି ଇହାଦେ। ତ ଆମର୍ ଘର୍ ଦେଖୁନ୍, ଇଟା ହେଲା ଆମର୍ ଘର୍, ଆଉ ଇ ସାଇଡ଼୍ଟା ହେଲା କାକି ଘର୍। ଆମେ ଅଛେଁ ମଝାଥି, ଆମେ ଇଆଡ଼ୁ ଆଏସୁଁ ଏନ୍ତା। ତ ଚାଲୁନ୍ ଫେର୍ ଦେଖଉଛେଁ ବ୍ୟାକ୍ କ୍ୟାମେରା କରିକିନା। ଆଉ ତ କାମ। ତ ଉପରେ ନାଁ ଲେଖା ହେଇଛେ, ଅଜା ଶ୍ୱଶୁର ନାଁ। ଆଉ ବାପା ଇଟା ଖାଇକରି ବାହାରଲେନ। ଆଉ ଆମର୍ ଘର୍ ଦେଖୁନ୍, ଇଟା ଗେଟ୍ଟା ପୁରା। ଆଉ ଇନୁ ଯିସନ୍ ସିଧା ଉପରକେ, ଇଟା ଉପର ଯିବାର୍ ଲାଗି ରାସ୍ତା। ଆଉ ଇଆଡ଼େ ଅଛି ଆମର୍ କିଚେନ୍ଟା, କିଚେନ୍ ତ ଦେଖେଇଛେନ ଆଗକେ। ଆଉ ଇଟା ହେଲା ଆମର୍ ହଲ୍। ତାପରେ ଇଆଡ଼କେ ଟିକେ ଗଲେ ଆମର୍ ବେଡରୁମ୍, ମାନେ ମା ବାପାର ବେଡରୁମ୍ ଅଛେ। ଆଉ ଦେଖୁନ୍, ମା ବାପା ଏନା ଶୁଇସନ୍, ତ ଲାଇଟ୍ ଜାଲିକରି ଦେଖଉଛେଁ ଟିକେ। ତ ଦେଖୁନ୍, ଆଉ ଏଟା ମା ବାପାର ଖଟ୍ ପଡ଼ିଛି, ଆଉ ମୋର୍ ବାକସ୍ ସବୁ ଅଛି ନା, ମାନେ ହେନ୍ତା ସାମାନ ରହିଛି। ତ ଦେଖୁନ୍ ଫିର୍, ଆଉ ଇଆଡ଼େ ଆମର୍ ଚିଡ଼ିଆ ମାନେ ରହେସନ୍, ବଟ୍ ଏଖେନ୍ ଖରାରେ ଅଛନ୍ ସେମାନେ। ତ ଚାଲୁନ୍ ଫିର୍ ଉପରକେ ଯିମା, ଆଉ ମୁଇଁ ଦେଖଉଛେଁ ଉପରେ କେନ୍ତା କେନ୍ତା କରାହେଇଛେ ଯେ। ଆଉ ଏଟା ମାନେ କାମ୍ ସରିଲାନ କି, ଆଉ ଟିକେ ଟିକେ ବାକି ଅଛେ ଇ ସାଇଡ଼୍ରଟା ମାନେ। ତ ଦେଖୁନ୍, ଇଆଡ଼େ ଯିମା ଫିର୍, ଆଉ ଗୁଟେ ଉପରେ ଏନ୍ତା କରି ବହୁତ ଉପରେ ଅଛେ। ଆମେ ଚୁଆ, ଲିଖା ବୋଲ। ତ ଇଟା ସିଧା ନା କାକି ଘରକେ ଯିବା ଲାଗି ଗୁଟେ ରାସ୍ତାଟେ ଦେଇଛୁଁ। ଆଉ ଇ ଘରଟା କମ୍ପ୍ଲିଟ୍ ନାଇଁ ହୁଏ, ତ ଇଟା ଆମର୍ ପୂଜା ରୁମ୍ ହେବା। ତ ଇଆଡ଼େ ଫିର୍ ଉପର ଲାଗି ଯିବା ଲାଗି ରାସ୍ତା ଅଛି। ଇଆଡ଼େ ଅଛି ଆମର୍ ବେଡରୁମଟା। ତ ଇଆଡ଼େ ଅଛି ସିଧା ବାଥରୁମ୍ ଲାଗି। ବାଥରୁମ୍ ରେଡି ନାଇଁ ହୁଏ, ଆଉ ଟିକେ ପାଏନ୍ ଫାଏନ୍ ମାନେ ବସବା ଆଉ। ତ ଦେଖୁନ୍, ବାଥରୁମରେ ପୁରା କେଚରା ଭରା ହେଇଛେ ସବୁ। ଆଉ ଇଟା ହେଲା ଆମର୍ ବେଡରୁମ୍। ଆଉ ଆମର୍ ବେଡରୁମ୍ କିଛି ଏନ୍ତା ଦେଖୁନ୍, ଝରକାଟା ବି ରେଡି ନାଇଁ ହୁଏ। ଆଉ ଇ ଯାଉଛନ୍ ଗାଧିକେ, ଆମର୍ ବେଡ୍ ଇଟା ପକେଇଛୁଁ। ଏବେ ଆଇଛୁଁ, ଇଟା 4-5 ଦିନ ହଉଛେ, ନାଇଁ ନାଇଁ, କାଏଲ୍ 8 ଦିନ ହେଇଯିବା। ତ ଇନୁ ପୁରା ମସ୍ତ ଭିଉ ଦିଶସି ଦେଖୁନ୍। ମାନେ ନା ଭଲ୍ ଲାଗ୍ସି ପୁରା ପୁରା। ଆଉ ଟିକେ ହେଲେ ନା ବହୁତଟେ ଖରା ହେବା। ଆଉ ଇଏ ନା ତେଲ୍ ପିଘଲେଇଛନ୍ ଇଟା ଖରାରେ। ତ ଦେଖୁନ୍, ଆମର୍ ରୁମ୍ କିଛି ଏନ୍ତା, ଇଆଡ଼େ ସବୁ ଗଦା ହେଇଛେ, ସବୁ ସାମାନ ରଖା ହେଇଛେ, ପୁରା ସେଟ୍ ନିହା ହୁଏ ରୁମଟା। ତ ପୁରା ସେଟ୍ ହେଲେ ବି ଆଉ ଗୁଟେ ମାନେ ଭଲ୍ ଭିଡିଓ ଆନିକରି ଦେଖାମି। ତ ଚାଲୁନ୍ ଫିର୍ ଉପରକେ ଯିମା। ତ ଦେଖୁନ୍, ଇଟା ଆମେ ଆଇଗଲୁନ ଆଉ ଗୁଟେ ଉପର। ତ ଦେଖୁନ୍, ଇଟା ନା ରାସ୍ତା ଛାଡ଼ିଥିଲୁ, ବଟ୍ ରାସ୍ତା ଆଉ ନାଇଁ ଦଉଁ ବୋଲିକରି ଇନା ଫେର୍ ବନ୍ଦ କରାହେଇଛେ। ଆଉ ଇଆଡ଼େ ଫେର୍ ଆଉ ଗୁଟେ ସେମ୍ ବାଥରୁମ୍, ସେମ୍ ରୁମ୍ ବି ଅଛେ ଇଟା। ତ ଦେଖୁନ୍, ଇଆଡ଼େ ସେମ୍ ରୁମ୍ ଅଛେ। ଆଉ ମୁଇଁ ତଲ୍ ଆଡ଼େ ଟିକେ ଦେଖଉଛେଁ, ତଲ୍ ଆଡ଼େ କେନ୍ତା ଭିଉ ଆସୁଛେ ଦେଖୁନ୍। ଇ ଗାଧି ଯାଇଛନ୍, ଇଆଡ଼େ କାମ୍ ଚାଲିଛେ। ତ ଇଟା କାକି ଘର ଝରକା କବାଟ ଲାଗଲାନ ତାକର୍ ଘରେ, ଆମର୍ ଘରେ କାଲି ନାଇଁ ଲାଗେ। ତ ବର୍ଷେରେ ଯୁଡ଼େ ଘର୍ ରେଡି ହେଇଗଲାନ ପୁରା କହ ତ। ଆଉ ଦେଖୁନ୍, ଆମେ ଇଟା ଦୁହିଟା ଛତ୍କେ ଗୁଟେନେ ମିଶେଇ ଦେଇଛୁଁ। ଇଆଡ଼େ ଫେର୍ କାମ୍ ଚାଲିଛେ ସବୁ। ମୁଇଁ ନା ଉପରକେ ଆଇଲି ନା ବେଲେ ଟିକେ ମତେ ସେଁ ସେଁ ଲାଗିଯାଉଛେ। ଆଉ ଇଆଡ଼େ ଗଲେ ଆମର୍ ଛାତ୍ ଉପର ଅଛେ ଯେନ୍ଟା, ଦେଖଉଛେ ଟିକେ, ଦେଖୁନ୍, ଛାତ୍ ଉପରେ ଇଟା ଆଲବେଷ୍ଟର ଦିଆହେଇଛେ। ତ ଛାତ୍ ଉପରକେ ଆଜ୍ ନାଇଁ ନିଆ, ଅଲଗା ଦିନକେ ଭିନିମି, କାଁଜେ କି ହେନକେ ଯିବା ଲାଗି ବି ବନି ଭଲ୍ ରାସ୍ତା ନାଇଁନ କେ। ତ ଦେଖୁନ୍, ଆମେ ଦେଖଉଛେଁ, ଇନୁ ନା ଆମର୍ ପୁରା ରିଙ୍ଗ ରୋଡ୍, ନଦୀ, ମହାନଦୀ ପୁରା ଦିଖ୍ସି। ତ ଦେଖୁନ୍, ଆଉ ଇ ଜାଗାଟା ନା ହେଲା ମହାନଦୀ ଆଏ। ଆଉ ଦେଖୁନ୍ ଫିର୍ କେତେ ଇନ ମସ୍ତ ଭିଉ ଲାଗ୍ସି, ମାନେ ଭଲ୍ ଲାଗ୍ସି ଇନକେ ଆସ୍ଲେ। ପୁରା ଖରା, ଶୀତ୍ ମାସେ ମସ୍ତ ଖରା ହଉଛେ, ଆଉ ବାକି ସବୁ ବେଲେ ଭଲ୍ ଲାଗ୍ବା ଇନକା। ତ ଇଟା ଆମେ ସାଇଲୁନ ଖାଇ ପିଇ, ଆଉ ଉଇସ୍ ଇହାଦେ ଶୁଇଛେ ଦେଖୁନ୍, ଉପରେ କାମ୍ ଚାଲିଛେ, ହେଥିରେ ଆୱାଜ୍ ଆଉଥିବା। ତ ଇନା ଫେର୍ ମୋର୍ ମାନେ ଆକାଡ଼େ ବି କାମ୍ ଚାଲିଛେ ବାଥରୁମରେ ଟିକେ। ତ ସେଟା ଘେର୍ ଘେର୍ କରୁଥିଲେ। ଆଉ ଟିକେ ପରେ କଥା ହଉଛେ। ତ ଏନ୍ତା ଘେର୍ ଘାର୍ ତ ମୁଇଁ କେନ୍ତା ବ୍ଲଗ୍ ବନାମି ଯେ କହ, ହେଥିଲାଗି ମୁଇଁ ବ୍ଲଗ୍ ବି ଆଉ ବନାବାର୍ ନାଇଁ କି ଘରକେ ଆଇଲି ଦିନୁ। ସେ ଘରେ ଟିକେ ଭଡ଼ା ଘରେ ଥିଲୁ ବେଲେ ଟିକେ କରି ହଉଥିଲା। ଆଉ ତ ଏଡ଼ିଟ୍ ଫେଡ଼ିଟ୍ କରି ହଉଥିଲା, ଏଇନା ତ ବିଲକୁଲ ବି କରି ନାଇଁ ହେବାର୍, ଘେର୍ ଘାର୍ କରୁଛେ ତ କିଛି ବି ହେବାର୍ ନାଇଁ କେ। ତ ଆମର୍ ନୂଆ ଘର୍ କେନ୍ତା ଲାଗଲା ଯେ କହେବେ କମେଣ୍ଟ କରିକିନା। ଆଉ ନୂଆ ଘର୍ ପୁରା କମ୍ପ୍ଲିଟ୍ ନିହା ହୁଏ, କମ୍ପ୍ଲିଟ୍ ହେଲେ ବହୁତ ଭଲ୍ କରି ଆନମି। ଆଉ ମାନେ କେତେ ଦୂର୍ ହେଇଛେ ଘରଟା ଯେ ମାନେ, କାଣା କି ସଭେ ପଚରୁଥିଲେ କି ତୁମର୍ ଘର୍ କେତେ ଦୂର୍ ଗଲାନ ବୋଲିକରି। ତ ସେଥିଲାଗି ବୋଲିକରି ଇ ବ୍ଲଗ୍ଟା ମୁଇଁ ଦଉଛେଁ। ନେକ୍ସଟ ବ୍ଲଗ୍ ନେଇକରି ବହୁତ ଜଲ୍ଦି ଆସ୍ମି। ଆଜି ଲାଗି ଏତ୍କି, ଫିର୍ ବାଏ ବାଏ।